ହ୍ୟାଲୋ ଭାଇ, ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲରେ ଅଛେଁ ଭାଇ। ଆର୍ ଆଜି ମୁଇଁ ବାହାରିଛେଁ ଭାଇ ଭୁବନେଶ୍ୱର ଯିବାର୍ ଲାଗି। ଆରୁ ଇଟା ଆମର୍ ଲାଞ୍ଜିଗଡ଼ ରୋଡ୍ ଷ୍ଟେସନ୍‌ରେ ଅଛେଁ ଭାଇ। ଆର୍ ଟ୍ରେନ୍ ଟାଇମ୍ ବି ଠିକ୍ ଟାଇମ୍‌ରେ ଅଛେ, ଆର୍ ଟ୍ରେନ୍ ବି ପହଞ୍ଚି ଗଲା ଭାଇ। ଆର୍ ଟ୍ରେନ୍ ଭିତରେ ଆମେ ବସିକରି ମଜା ମଜଲିସ୍ କରି ପହଞ୍ଚି ଗଲୁ ଭାଇ ଆମେ ଭୁବନେଶ୍ୱର ବି ଟାଇମ୍ ଜାନି ନାଇଁ ହେଲା। ଭୁବନେଶ୍ୱର। ଆର୍ ଭୁବନେଶ୍ୱର ପହଞ୍ଚିଲା ପରେ ଭାଇ ଦେଖ, ଏଇଟା ଓଭର ବ୍ରିଜ୍‌ରେ ସବୁ ଲୋକ୍ ଯାଉଥିଲେ, ଆର୍ ସେଟା ମୁଇଁ ଦେଖି କରି ମୁଇଁ ବି ଓଭର ବ୍ରିଜ୍ ଉପରକେ ଚଢ଼ି ପଡ଼ଲି ଭାଇ। ହଁ ଭାଇ, ଓଭର ବ୍ରିଜ୍‌ନୁ ତଲକେ ଆସବାର୍ ଲାଗି ଗୁଟେ ଲିଫ୍ଟ ଲାଗିଛେ, ଆର୍ ମୁଇଁ ବି ସେ ଲିଫ୍ଟନେ ଚଢ଼ି ଗଲି ଆରୁ ଭାଇ ତଲକେ ଉତରିଲି। ହେଲେ ବହୁତ ଭଲ୍ ଲାଗୁଥିଲା ଭାଇ, ଆର୍ ଥରେ ଚଢ଼ବାକେ ବି ଇଚ୍ଛା ଲାଗୁଥିଲା। ହଁ ଭାଇ, ଷ୍ଟେସନ୍‌ରୁ ବାହାରକେ ଯେତେବେଲେ ପଲେଇ ଆସ୍ଲୁଁ, ଅଟୋ ମାନେ ଲାଗିଥିଲା ଭାଇ। ହେଲେ ଅଟୋ ମାନେ ସତେକେ ଫ୍ରି ନି ଦେଲା ଭଲିଆ ଯିବ କେଁ, ଯିବ କେଁ ହଉଥିଲେ ଭାଇ। ଦେଖ, ଆମର୍ ପିଛା ବି ଗୁଡ଼େଇଥିଲେ ଭାଇ। ହେଲେ ଆମେ ପଲେଇ ଆସ୍ଲୁଁ ଧୀରେ ଧୀରେ କରି ଚାଲି କରି ଭାଇ ମାଷ୍ଟର କ୍ୟାଣ୍ଟିନ୍ ଆଡ଼କେ। ତ ଦେଖ, ମାଷ୍ଟର କ୍ୟାଣ୍ଟିନ୍ ଛକ୍ ଆଡ଼େ ପଲେଇ ଆସ୍ଲୁଁ। ଆର୍ ସେନୁ ଭାଇ ଆମେ ନେଇକେ ସିଧା ଚାଲି ଚାଲି ଏକା ଆମେ ଯିବାର୍ ଥିଲା ଆମକେ ଭାଇ ରୂପେଲି ଛକ୍। ଆର୍ ଦେଖ, ଇଟା ଆମେ ଚାଲି ଚାଲି ଏକା ପଲେଇ ଯାଉଛୁଁ, ଯେହେତୁ ସକାଲ ଟାଇମ୍ ଥିଲା, ସେଥିର୍ ଲାଗି ଭାଇ ଆମକେ ଜଗିଂ କଲା ଭଲିଆ ଲାଗୁଥିଲା। ହଁ ଭାଇ, ଆମେ ତିନ୍ ଲୋକ୍ ଥିଲୁଁ, ସେଥିର୍ ଲାଗି ଆମକେ ଟାଇମ୍ ଆର୍ ଜାନି ନାଇଁ ହଉଥାଇ ଭାଇ। ଆରୁ ଆମେ ଚାଲି ଚାଲି ଏକା ପଲେଇ ଆସ୍ଲୁଁ। ଆର୍ ଆଗ୍କେ ଯେତେବେଲେ ପଲେଇ ଆସ୍ଲୁଁ ଭାଇ, ସିରିଆ ଛକ୍ ଆସିଗଲା। ଛକ୍ ତ ଭାଇ ମୁଇଁ ମନେ ନାଇଁ ରଖିପାରି, ଯେନ୍ ଛକ୍‌କେ ମନେ ରଖିଥିଲି ଭାଇ, ସେ ଛକ୍ ମାନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଗନଲେ ତ ଗନି ବି ନାଇଁ ହୁଏ ଛକ୍ ଯେତ୍କି ଅଛେ ଯେ। ତାପରେ ସେନୁ ପଲେଇ ଆସ୍ଲି ଭାଇ ରାମ୍ ମନ୍ଦିର୍ ଛକ୍, ଯେନ୍ଟା କି ରାମଙ୍କର୍ ମନ୍ଦିର୍ ଅଛେ, ଆରୁ ରାମ୍ ମନ୍ଦିର୍ ପୁରା ବହୁତ ସୁନ୍ଦର୍ କରି ତିଆରି ହେଇଛେ। ତ ମୁଇଁ ଦେଖଉଛେଁ ଆପଣମାନକେ ଟିକେ ରାମ୍ ମନ୍ଦିର୍। ମସ୍ତ ବନା ହେଇଛେ ଆର୍ ଦେଖବାକେ ବି ସୁନ୍ଦର୍ ଲାଗୁଛେ ଭାଇ। ତ ଆମେ ଆଇଛୁଁ ରାମ୍ ମନ୍ଦିର୍ ଛକ୍ ପାଖ୍‌କେ। ଆର୍ ଦେଖୁନ୍, ମୁଇଁ ରାମ୍ ମନ୍ଦିର୍ ଆପଣକେ ଦେଖେଇ ଦଉଛେଁ, ରାମ୍ ମନ୍ଦିର୍‌ର ମେନ୍ ଗେଟ୍ କେନ୍ତା ବନା ହେଇଛେ। ତ ଇଟା ପଲେଇ ଆସ୍ଲୁଁ ଭାଇ ଆମେ ରାମ୍ ମନ୍ଦିର୍ ଛକ୍‌କେ। ଦେଖୁନ୍, ମୁଇଁ ଦେଖେଇ ଦଉଛେଁ ରାମ୍ ମନ୍ଦିର୍ ଛକ୍। ତ ଦେଖଲେ ଇଟା ଛକ୍, ଆମେ କ୍ରସ୍ କରୁଛୁଁ ସେ ଆଡ଼କେ। ଭୁବନେଶ୍ୱର ଗୁଟେ ଏନ୍ତା ଜାଗା ଯେ ଭାଇ, ବିଶ୍ୱାସ କର, ଗଲେ ଆର୍ ଆସ୍ବାକେ ଇଚ୍ଛା ନାଇଁ ଲାଗେ। ଯେନ୍ ଆଡ଼େ ଦେଖ ପୁରା ନାଇକେଁ ପରିବେଶର ସୌନ୍ଦର୍ଯ୍ୟ, ଘର ଦୁଆରର ସୌନ୍ଦର୍ଯ୍ୟ, ରୋଡ୍ ରାସ୍ତା ବି ବହୁତ ସୁନ୍ଦର ଅଛେ। ଆରୁ ପୁରା ଆପଣକେ ବୁଲବାକେ ବି ଭଲ୍ ଲାଗୁଛେ, ସବୁ ଜାଗା ଅଛେ ବୋଲିକରି ଭୁବନେଶ୍ୱର ବହୁତ ଭଲ୍ ଲାଗୁଛେ। ସେନୁ ଭାଇ ଆମେ ପଲେଇ ଆସ୍ଲୁଁ IBDI ଛକ୍। ତ ଦେଖନ୍, ବିଲ୍ଡିଂ ଗୁଟେ କେଡ଼େ ବଡ଼ଟା ଆପଣମାନକେ ଦେଖେଇ ଦଉଛେଁ। ବିଲ୍ଡିଂ ଟିକେ ଦେଖନ୍, ଏନ୍ତା ବି ବିଲ୍ଡିଂ ଅଛେ ଯେନ୍ଟା କି 10 ମହଲା, 20 ମହଲା ବି ଅଛେ ଭୁବନେଶ୍ୱରରେ। ଆର୍ ଦେଖବାକେ ବି ବହୁତ ଭଲ୍ ଲାଗୁଛେ ଭାଇ। ତ ଇଟା ଦେଖନ୍, IBDI ଛକ୍‌କେ ଆମେ ପଲେଇ ଆସ୍ଲୁଁ, ଆମକେ ଯିବାର୍ ଥିସି ଭାଇ ରୂପେଲି ଛକ୍। ହଁ ଭାଇ, ଆମେ ଚାଲି ଚାଲି ଆସ୍ବାର୍ ମାନେ ହେଲା ସକାଲୁ, ଆର୍ ସକାଲୁ ଆମକେ ଜଗିଂ କଲା ଭଲିଆ ବି ଲାଗୁଥିଲା, ସେଥିର୍ ଲାଗି ଆର୍ ଆମେ ଅଟୋ ଭଡ଼ା ଭୁଡ଼ି ନାଇଁ କରିନେ ଭାଇ, ଆମେ ଇଟା ଚାଲି ଚାଲି ଏକା ପଲେଇ ଆସ୍ଲୁଁ ଆମର୍ ଯେନ୍ ରୂପେଲି ଛକ୍‌କେ। ହଁ ଭାଇ, ଆମର୍ କାମ୍ ଥିସି ଭାଇ ରୂପେଲି ଛକ୍‌ର ଇଡ୍‌କୋ ଟାୱାର। ତ ଆପଣମାନେ ଦେଖିଥିବେ, ଇଡ୍‌କୋ ଟାୱାରରେ ପୁରା ବିଭିନ୍ନ ପ୍ରକାର ଅଫିସ୍ ଅଛେ ଭାଇ, ସେଥିର୍ ଲାଗି ଆମେ ପଲେଇ ଆସ୍ଲୁଁ ଇଡ୍‌କୋ ଟାୱାର। ଆର୍ ଇଡ୍‌କୋ ଟାୱାର 7 ଫ୍ଲୋର୍‌କେ ପଲେଇ ଆସ୍ଲୁଁ ଆମେ ଲିଫ୍ଟ ଦ୍ୱାରା। ଇଡ୍‌କୋ ଟାୱାର ଟିକେ ଭଲିଆ କାମ୍ ଥିଲା ଭାଇ, ସେନୁ ପଲେଇ ଗଲୁଁ ଆଟିକାରେ ଆମେ ଅଲଗା ଅଫିସ୍‌କେ। ତ ଆଜିର୍ ଲାଗି ଭିଡ଼ିଓ ଏତ୍କି, ନେକ୍ସଟ ଭିଡ଼ିଓ ପୁଣି ଥରେ, ବାଏ।